मत जा ऊपर, मत जा। ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ରୋଜିକେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡିଓକେ। ଆଉ ଇ ଭିଡିଓ ଯେତେ ଫ୍ରେଶ୍ ହେଲେ ବି ଆପଣମାନଙ୍କର ନିକେ ଟିକେ ଡେରିରେ ପହଞ୍ଚିବା ଫ୍ରେଣ୍ଡସ୍, କିନ୍ତୁ ଭିଡିଓକେ କଣ୍ଟିନ୍ୟୁ ଦେଖୁନ୍, ବହୁତ ଭଲ୍ ଲାଗ୍ବା। ଆଉ ଯଦି ଭଲ୍ ଲାଗ୍ବା, ଲାଇକ୍ଟେ, ସେୟାରଟେ ନିଶ୍ଚିତ ଭାବେ କରବେ। ଚାଲୁନ୍, କଣ୍ଟିନ୍ୟୁ କର୍ମା ଆଜିର ଭିଡିଓକେ। ଆଜିର ଭିଡିଓ ଷ୍ଟାର୍ଟ କରୁଛେଁ ସନ୍ଧ୍ୟାରେ। ସନ୍ଧ୍ୟା 7 କି 7:30 କେତେ ହେଲାନ କେଁ, ଟାଇମ୍ ନାଇଁ ଦେଖବାର୍ ମୁଇଁ। ବାକି ଆଜି କାଣା ସ୍ପେଶାଲ ଅଛେ, ସେଟା ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହିଲେ ନିଶ୍ଚିତ ଭାବେ ଜାଣିପାରବେ। ଆଉ ଇଟା ହଉଛେ ଆଜିର ଭିଡିଓ, ଡେଟ୍ କହିଦେଉଛେ ଜୁଲାଇ 12। ଜୁଲାଇ 12 ବହୁତ ଖାସ୍ ହେ। ଆଉ କାହାର ଲାଗି ସ୍ପେଶାଲ ହେ, ସେଟା ବି ଜାନବେ। କେନ୍ଥିର୍ ଲାଗି କେତେ ଆୟୋଜନ ଚାଲିଛେ ଆମର୍ ଘରେ, କାଣା କାଣା ସ୍ପେଶାଲ ଆଇଟମ୍ ମାନେ ଆଜି ହଉଛେ, ଚାଲୁନ୍ ଦେଖଉଛେ। ଇଆଡ଼େ ବସେଇ ଦେଇଛେଁ ପଲଉ, ଭେଜ୍ ପଲଉ। ଆଉ ଏଠି ଗାଜର, ସିମଲା ମିର୍ଚ, ଯେନ୍ତା ସବୁଦିନ ଦେସି, ବିଟ୍, ଆଉ ସବୁ ଦେଇଛେଁ, ଗରମ ମସଲା, ଡାଲଚିନି, ଆମର୍ ଗୁଲମରିଚ, ଲବଙ୍ଗ, ଇଲାଚି, ସବୁ ଜିନିଷ୍ ପଡ଼ିଛେ, ପନିପରିବା ଉଲି ସବୁ ଏନ୍ତା ପଡ଼ିଛେ। ତ ବସିଛେ ଇଆଡ଼େ ମୋର୍ ଭେଜ୍ ପଲଉ। ଫତେଙ୍କର ତ ମନ ପସନ୍ଦ ଭେଜ୍ ବିରିୟାନୀ, ଭେଜ୍ ପଲଉ। ହେଲା ନା, କେତେ ଦୂର? ଏବେ ତ ବସିଛେ। ଖାଇବା? ଇଆଡ଼େ ଭେଜ୍ ବିରିୟାନୀ ଅଛେ, ସିଆଡ଼େ କାଣା ହେଇଛେ, ଚାଲୁନ୍ ଦେଖମା। ଦେଖୁନ୍, ସ୍ପେଶାଲ ଇଟା କାଣା ମସଲା ଲେଖେନ୍ ଦିଶୁଛେ ନା, ନୁହେଁ ସେ ଫ୍ରେଣ୍ଡସ୍, ଇଟା ହଉଛେ ଚିକେନ ପକୋଡ଼ା। ଚିକେନ ପକୋଡ଼ା ଇଟା ଆଗନୁ ଟିକେ ମ୍ୟାରିନେଟ୍ କରିକି ରଖା ହେଇଥିଲା, ଯେନ୍ଥି କଲା ବେଲେ ମୁଇଁ ଆଉ ଏତେ ଟାୟାର୍ଡ ହେଇଯାଇଛେ ଯେ ନା ମୋର୍ ମନେ ବି ନାଇଁ ଯେ ଆପଣମାନଙ୍କର ଟିକେ ସେୟାର କରବାର ଅଛେ ବୋଲି। ଦେଖୁନ୍, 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 ହାତଟା କାହାର ଯାଇଛେ। ତ ଇଟା ଆମେ ଦେଇଛୁଁ ଦହି ଟିକେ ଆଉ ମସଲା, ଯେନ୍ଟା କି ଚିପ୍ସ ପାଉଡର ଦିଆହେଇଛେ, ଆରାରୁଟ୍ ପାଉଡର ଦିଆହେଇଛେ, ଅଦା ଆମର କୁରିକିରି ଦେଇଛେ, ଆଉ ଗରମ ମସଲା ବେଲେ ଆମେ ଦେଇଛେ ମୁଇଁ ସେ ଆନ୍ଧ୍ରା ମସଲା ଟିକେ, ଚିକେନ ମସଲା ଟିକେ, ଲୁଣ, ଆଉ ଦେଇଛେ ମ୍ୟାଗି ମସଲା, ଲେମ୍ବୁ ଟିକେ ବି ଦେଇଛେ। ଏନ୍ତି କରି ସବୁ ମ୍ୟାରିନେଟ୍ କରାହେଇଛେ, ମିର୍ଚା ଗୁଣ୍ଡ। କେନ୍ତା ଲାଗୁଛେ? ଇଆଡ଼େ ମଟନ ଅଣା ହେଇଛେ, ଇଆଡ଼େ ଦେଖୁନ୍ ଛଣା ହେଇଛେ। କ୍ୱାଲିଟି ଚାଲିଛେ। ପଚରା ହଉଛେ ଯେ ଟେଷ୍ଟ କରୁଛେ, ତାକେ ପଚରା। ଟେଷ୍ଟ କରୁଛନ୍ ହତା ଆଜ୍ଞା। ବେଶୀ ବାହାଦୁରୀ। ତ ସେଟା ବି କହୁନ୍। ଖାଇବା ଲୋକ ହିଁ କହବା ସିନା କେନ୍ତା ହେଇଛେ। କେନ୍ତା ହେଇଛେ। ବଢ଼ିଆ। ହେଲା। ଆଉ ପାଗର ଆଗ କହିଛେ। ଆଉ ଇ ତ ଛାନୁଛେ, ସେଟା ତ ଖାଇଲା ଲୋକ। ଇଥି ଯେନ୍ ଯେନ୍ ସାମାନ ଲାଗବା, ସେଟା ଦେଇଛେ ତାର ବାହାଦୁରୀ, ନାଇଁ ଥିଲେ ନାଇଁ ଥାଉ ନା ଆବୁ। ଖାଇଲା ଲୋକର ବେଶୀ ବାହାଦୁରୀ। ଯେତେ ଜିନିଷ ବୋଲେ କାଁ ହେଲା, ସେ ଭଲ୍ ଲାଗଲା ବୋଇଲେ ତ ଫେର୍ ଗା ଖାଇଲା ଲୋକ। ଓଏ ପରେ। ବାକି ଯା ବୋଲେ ପିଲେ ମୋର୍ ତଣ୍ଟି ଦେଖ, ବେଙ୍ଗ ଗିଲା ଲେଖେ ନେଇଛେ। ମସ୍ତ ହେଇଛେ ଚିକେନ ପକୋଡ଼ା। ବାକି ବଡ଼ ବଡ଼ ପିସ୍ କରିଦେଲା ନା। ଆଜ୍ ବହୁତ ବଡ଼ କରିଦେଇଛନ୍। ଛୋଟ ଛୋଟ କରବାର ଥିଲା। ଚିକେନ ପକୋଡ଼ା ଟିକେ ଛୋଟ ଛୋଟ। ସିଆଡ଼େ ମଟନ ଅଛେ, ଫିର୍ ମଟନ କର୍ମା। ବିଶେଷ କିଛି ନାଇଁ କଲେ ବି ପଲଉ ବସିଛେ। ଆଉ ଇଆଡ଼େ ତ କହିସାରିଲିନ, ଚିକେନ ପକୋଡ଼ା ପହେଲା ପହେଲା ମାନେ ଖାଉଥିବେ ବୋଲିକି ସେଟା କରାହେଲା। ତାରପରେ ଆମେ ମଟନ କର୍ମା। ଆଉ ଭେଜ୍ ବିରିୟାନୀ ହେଇ ସାରିଲା ପରେ ଆଉ ବି କିଛି କର୍ମା, ସେଟା ବି ସେୟାର କର୍ମି। ବେସ୍, ଆପଣମାନଙ୍କର ଏନ୍ତା ପ୍ଲସ୍ ଆପଣମାନଙ୍କର ଭଲ ପାଇବା ଏନ୍ତା ବଢ଼ି ବଢ଼ି ଯାଉ। ବିନା ସ୍କିପ୍ କରିକି ଦେଖୁନ୍ ଭିଡିଓ। ଯଦି ଭଲ ଲାଗୁଥିବା, ଲାଇକ୍, ସେୟାର ନିଶ୍ଚିତ ଭାବେ କରିବେ। ଷ୍ଟାର୍ଟରରେ ହେଇଛେ ଆମର୍ ଚିକେନ ପକୋଡ଼ା, ଷ୍ଟାର୍ଟର ଆଇଟମ୍, ଯେନ୍ଟା କି ଆମର୍ ଡୁଡଲୁର ବି ଭେରି ପସନ୍ଦ ନା ଗା? ଓହୋ, ଭଲ ହେଇଛି? ହଁ, ନା, ଘିଚି ଦବା ଯେ। ଜମିଲା ଆଉ। କାଲି ହେଥିଲେ କେତେ? ହାତ, ଗୋଡ଼, ନାକ, କାନ। ହଁ, ଦୁଇ ହାତ ନାଇଁ କର। ହଁ, ପିଟି ଦେମି। ହଁ, ତମନୁ ଟିକେ। ନାଇଁ, ବଡ଼। ତାରଟା ବି ହେଲେ କରିଦେ। ଦେଖୁନ୍, ଆଜି ହେଇଛେ ପୁରା ସେ ତରକାରୀ ତ ତରକାରୀ, ମସଲା ପୁରା ଏଇଟା ମଟନ୍ ଲାଗି ନୁ କଷି ଦଉଛେ। ମଟନ୍ ଟିକେ ବେଶୀ ଅଛେ, ଯେହେତୁ ଲୋକ ଆମେ ବେଶୀ ଅଛୁଁ, ବେଲେ ମସଲାକେ ପହିଲା ଏଇଟା କଷି ଦଉଛେ। ତ ଏତ୍କି ବେଲେ ତ କହୁଥିଲି କି କାଣା ଗୁଟେ ସରପ୍ରାଇଜ ଅଛେ, ଆଉ କାଏଁଥିର୍ ଲାଗି ଆମେ ଏତେ ଆୟୋଜନ କରୁଛୁଁ। ଚିକେନ ପକୋଡ଼ା ଷ୍ଟାର୍ଟରରେ ଥିଲା, କୋଲ୍ଡ ଡ୍ରିଙ୍କସ୍ ଥିଲା, ଆଉ ଇହାଚିନି ଏଟା ମଟନ ବସେଇ ଦେଇଛେ। ଭେଜ ବିରିୟାନୀ ତ ସିଆଡ଼େ ହେଇଯାଇଛେ। କାଣା ହେଇଛେ, ଚାଲୁନ୍ ମୁଇଁ ଦେଖଉଛେ। ଆଉ ଦେଖୁନ୍, କେଁଥିର୍ କେକ୍ କଟା ହେଇଛେ, କଟା ହେବା। ଆଜି ହଉଛେ ମୋର୍ ଝିଅର ବାର୍ଥଡେ। ଆଉ ତାକେ ଆଜି 12 ବର୍ଷ ହେଇଗଲା, ଜୁଲାଇ 12ରେ ଏକା ତାର୍ 12 ବର୍ଷ ହଉଛେ। ତ ଆଜି ବାର୍ଥଡେ ସେଲିବ୍ରେସନ ଅଛେ ଆମର୍ ଘରେ। ବାବୁ ଆସଲା 4:30 ବଜେ, ଆଉ ସେ ଆସଲା କି ତାର୍ କାକା ସାଙ୍ଗେ ଲାଗି ପାଟି କରି ସବୁ ସଜାସଜି କଲେ। ମୋର୍ ଝିଅର ଡ୍ରେସ୍ କେନ୍ତା ହେଇଛେ କହୁନ୍? ସରାରା ଗୁଟେ କିଣି ଆନଲା ଯାଇକିନା। ଦେଖୁନ୍। ଓ ଓ କରୁଛେ ମୋର୍ ଛୁଆ। ନା ରେ? ଢେର୍ ସାରା ବେଲୁନ ଅଛେ ତାର୍, ବହୁତ ଖୁସି। ସବୁଆଡ଼େ। ମୋର୍ ଗେଟଅପ୍ ଟା ଦେଖୁନ୍, ମୋର୍ ନ୍ୟୁଟା, ନ୍ୟୁଟା। କେନ୍ତା ସୁନ୍ଦର ଦିଶୁଛି ନା? କେନ୍ତା ଲାଗୁଛେ ମୋର୍ ମଙ୍ଗଳସୂତ୍ରଟା, ସେଟା ବି କମେଣ୍ଟ କରିବେ। କେନ୍ତି ଲଗଉଛେ ମୋର୍ ଛୁଆ ଏଇଟା। ଦେଖିକରି ମାମା, ହଁ, ଚଲବା। ଦେଖିକରି କର। ଏ ବେଟା, ଆ, ହ୍ୟାପି ବାର୍ଥଡେ ମନାମା ପରେ, ଆ, ପାଖିଆ। अभी इधर आओ। Happy birthday, happy birthday, happy birthday, dear. ବାବୁ, ଏଟା ପ୍ରତୀକ, କେକ୍ ଉପରେ ଯେନ୍ତା ନାଇଁ ପଡ଼ବା। ପହେଲା ଫୁକ, ପହେଲା ଫୁକ, ପହେଲା ଫୁକ। ଫୁକ, ଫୁକ। Happy birthday to you. Happy birthday, happy birthday, happy birthday, dear. ଘଡ଼ି, ମୁଇଁ କରିଦେଇଛେଁ କେ ଜାନା। Happy birthday, dear. ଯା, ତ ଦେଇଦେବେ। Happy birthday. ନାଇଁ ଆବା, ନାଇଁ ଆବା। କାଟିକରି। ନିଜେ ମୁଡ଼, ନାଇଁ ମୁଡ଼ି ହବା। କାଟିକି ଦାଦାକୁ ଖୁଆ। ହଁ, ଏଇଟା ଇଆଡ଼େ ପକା। ସମସ୍ତଙ୍କୁ ଦେ। କାଇଁ ଗଲା? ଚାବି କାଇଁ? କାଇଁ ଚାବି, ଚାବି, ଚାବି। From good friends and true, from old friends and new. May good luck go with you and happiness. ଦାଦାକେ ହାତ ଧୋଇକି, ଦାଦାକେ। କାଣା କାଣା ହଉଛି? ମଟନ ବସେଇ ଦେଇଛେଁ, ଭେଜ ପଲାଉ ହେଲା। ଲୁଚି ବନାମା, ଲୁଚି। ହଁ, ଟିକେ ନା ଦବ। କମ୍ କରସି ଯା। ଟିକେ ନା ଦେବେ, ଏତ୍କି ନି ହୁଏ। ହଁ, ଲାଗେ। ନାଇଁ ନା, ମିଠା ନି ନା ବେଶୀ, ନାନୀ ଗୋ, ଏଟା ଖାଇଦିଅ ଭଲା। खा लो, पहले खा लो। खा लो, खा लो, पहले खा लो। ହଁ, ଏ ଦେଖ, ଏଥିରେ କାଁ କରିବୁ? ଏଥିରେ ଏନେ ପାଣି ଟିକେ ଭରିଦେବୁ, ହେଲା? ପାଣି ଯେନ୍ତା ଭରିଦେବୁ, ଇ ବଟନ୍ ଦବାବୁ ନା, ଧୂଆଁ ଛାଡ଼ବା। ପାଣି ଧୂଆଁ କେତେ ଛାଡ଼ବା? ପାଣି ଭରଲେ। ହେଲା, ଧନିଆ ପତ୍ର ଟିକେ ଦେଇଦେମା। ଆଉ ଏଥିରେ ତୁମେ କାଇଁ ପାଣି ଦେମି କି ଏତ୍କି ବଳିଆ ଥାଉ? ଏତ୍କି ଥାଉ। ଏତ୍କିରେ ଖାଇଦେମି ନାନୀ କେ। ଓହୋ। ଏଇଟା କରିଦେମି ତ ହେଲା, ଆଉ ସବୁ ସରିଲାନ। ମଟନ୍ ବି ହେଇଗଲାନ, ଭଲ ହେଇଗଲା। ଏଇଟା ଟିକେ ଛାଣିଦେଲେ ହେଲା। ପ୍ରାୟ ତ ବାଢୁଛନ୍। କେନ୍ତା ଲାଗୁଛେ? ଭଲ।